ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ କୋଶଲ। ମୁଇଁ ପିଣ୍ଟୁ ଆପଣ ମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ ଚ୍ୟାନେଲ କେ। ଆଜି ଆମେ ଦେଖମା ଯେ SSD ର ଯେନ୍ ସେବକ ସେବିକା ଏକ୍ଜାମ ଥିଲା, ସେ ଏକ୍ଜାମ ଟା ପୋଷ୍ଟପୋନ ହେଇଯାଇଛେ କି କେନ୍ତା? ଦେଖନ୍, ନୋଟିସ ଟା ଦେଖବାକେ ଗଲେ 1527 ନମ୍ବର ନୋଟିସ ନମ୍ବର, ଆଉ ଇ ଜାଗାରେ ଦେଖନ୍ 15 ତାରିଖ 7 ମାସ, ଯେନ୍ଟା କି ଆଜିର ନ୍ୟୁଜ ଟା, ଇ ଜାଗାରେ ସାଫ ସାଫ ଆପଣ ମାନେ ଦେଖି ପାରୁଥିବେ ଯେ which was scheduled to be held on date 17 ତାରିଖ 7 ମାସ 2025 is hereby postponed unavoidable circumstance ବୋଲି ଲେଖା ହେଇଛେ। ଦେଖି ପାରୁଥିବେ ଇ ଜାଗାରେ ଯେ ଅନାବଶ୍ୟକ ପରିସ୍ଥିତି ଯୋଗୁଁ ଇ ଏକ୍ଜାମ ଟା ନାଇଁ ହୁଏ ବୋଲିକିନା ଇ ଜାଗାରେ ଲେଖା ହେଇଛେ। ଦେଖି ପାରୁଥିବେ ଆପଣ ମାନେ ସାଫ ସାଫ ଇ ଜାଗାରେ। ତ ଇଟା ଏବେ ପ୍ରଶ୍ନ ଉଠୁଛେ ଆପଣ ମାନକେ ଯେ, ଏବେ ପ୍ରଶ୍ନ ଉଠୁଛେ ଯେ ଇଟା ରିଏଲ ଟା କି ଫେକ୍ ଟା? ମୁଇଁ କହବାକେ ଗଲେ ଇଟା ପୁରା ଫେକ୍ ଟା। କାଏଁ ଯେ ବୋଇଲେ ଦେଖନ୍, ଇ ଜାଗାରେ ଲେଖା ହେଇଛେ ଯେ ଦେଖି ପାରୁଥିବେ ଡେଟ୍ ଟା ଯେନ୍ଟା ପଡିଛେ, 11 ତାରିଖ 7 ମାସ 2025 ବୋଲିକିନା ଡେଟ୍ ପଡିଛେ। ଆର୍ ଇ ଜାଗାରେ ଇ 1 କେ କାଟି ଦେଇକିନା ଦେଖି ପାରୁଥିବେ 5 ଗୁଟେ ବସା ହେଇଛେ। ଆଉ ଟୋଟାଲ କେ ଯଦି ଦେଖବ ବୋଲେ ସବୁ କିଛି ସମାନ ଅଛେ। ଇ ଜାଗାରେ ବି ଦେଖନ୍, 7 କେ ନୂଆଟା ବସା ଯାଇଛେ 7, ଆଉ ଇ ଜାଗାରେ ଦେଖି ପାରୁଥିବେ ଇ ଜାଗାରେ 6 ଥିଲା ଆଜ୍ଞା। ଦେଖନ୍, 6 ଥିଲା, ସେଟାକେ ଚେଞ୍ଜ କରି କରି 7 କରାହେଇଛେ। ଆଉ ଦେଖନ୍, ଇ ଜାଗାରେ ଇଟା ଯେନ୍ଟା କି 11 ତାରିଖ 7 ମାସରଟା, ଇ ଜାଗାରେ ଟିକେ ମୁଡି ହେଇଛେ, ଇ ପାଖେ ଦେଖି ପାରୁଥିବେ ଆପଣ। ଆଉ ଇନେ ବି ସେ ମୁଡି ହେଇଛେ। ଏନ୍ତା ଏଡିଟ ତ ମୁଇଁ 2 ସେକେଣ୍ଡ ନେ କରିଦେବି, 2 ସେକେଣ୍ଡ ନେ। ଆଉ ଇଟା ଏଡିଟ ବୋଲିକରି ମୁଇଁ କାଏଁଥିର୍ ଲାଗି କହୁଛେଁ ବୋଇଲେ, ଆପଣ ମାନେ ଇ ଜାଗାରେ ଦେଖି ପାରୁଥିବେ ଯେ ଇନେ ଦେଖନ୍, ପହଲା ଇ ଜାଗାରେ ଦେଖନ୍, CBZ on, CBZ on ଲେଖା ହେଇଛେ। ତାପରେ ଇ ଧାଡିକେ ଦେଖନ୍, ଇ ପାଖୁନ୍ ଲିଭେଇ ଦିଆଯାଇଛେ, ଇଟା ହ୍ୱାଇଟନର ମାରି ଦିଆଯାଇଛେ, ଯେନ୍ଟା କି ଏଡିଟ ଦ୍ୱାରା କରି ହେବା। ଆଉ ନୋଟିଫାଏ ଦ, ଇ ଯେନ୍ F ର ଉପରର ଭାଗ, ଇଟା ଉପରର ଭାଗ, F ର ଉପରର ଭାଗ, ତାପରେ THE ର ଉପରର ଭାଗ, ଇ ଦୁଇଟା ଇଟା ରହି ଯାଇଛେ ଆଜ୍ଞା। ଦେଖି ପାରୁଥିବେ କେନ୍ ଜାଗାରେ, ଦେଖନ୍, ମୁଇଁ ଜୁମ କରି କରି ଆପଣ ମାନକେ ଦେଖେଇ ଦଉଛେଁ। ଇ ଜାଗାରେ ଆପଣ which was scheduled to be held on, ଇ ଜାଗାରେ F ରଟା ଆଉ THE ରଟା ଖାପିକ ରହି ଯାଇଛେ। ଦେଖି ପାରୁଥିବେ, କେନ୍ ମହାପୁରୁଷ ଇଟାକେ ଏଡିଟ କରିଛେ ଯେ କେ ଜାନେ। ଆଉ ଗୁଟେ ମୁଇଁ ଯଦି ଏଡିଟ ବୋଲିକିନା କହୁଛେଁ ବୋଇଲେ ତାର ସିଗ୍ନେଚର ମାନେ ବି କେନୁ ଆସିଛେ ଦେଖି ପାରୁଥିବେ ଆପଣ। ଇଟା ହଉଛେ ଅର୍ଡର ବାୟ ଅର୍ଡର କମିଶନ ର ଯେନ୍ 11 ତାରିଖ 7 ମାସ 2025 ବୋଲିକିନା ଇ ଜାଗାରେ ଲେଖା ହେଇଛେ। ଦେଖନ୍, ବ୍ଲୁ କଲର ର ଇଙ୍କ ଥିବା ପେନ୍ ରେ ଇଟା ସିଗ୍ନେଚର କରାହେଇଛେ। ଦେଖି ପାରୁଥିବେ, 11/7/2025 ବୋଲି ଲେଖା ହେଇଛେ। ଆଉ ଇ ଜାଗାରେ ଦେଖମା ବୋଇଲେ ଆପଣ ମାନେ ସାଫ ସାଫ ଦେଖି ପାରବେ। ଦେଖନ୍, ବ୍ଲୁ କଲର ତ ଅଛେ ଇଟା ସବୁ, କିନ୍ତୁ ଇ ଜାଗାରେ 5 ତ ବ୍ଲୁ କଲର ନାଇଁ, ସେଇଟା ହେଲା ବାଇଗଣୀ କଲର ଅଛେ। ତ ଆପଣ ମାନେ ଜାନି ପାରଲେ ଯେ ଇଟା ହଉଛେ ଫେକ୍ ନ୍ୟୁଜ। ଏବେ ତ କୌଣସି OSSC website ରେ ବି ନି ଆସବାର ତା ଆଜ୍ଞା। ତ SSD ର ପୋଷ୍ଟପୋନ ହେବା ବୋଲିକିନା ନି ଆସବାର ତା। 17 ତାରିଖ ଓଡ଼ିଶା ବନ୍ଦ ଅଛି, କିନ୍ତୁ ଏବେ ତକ୍ ନି ଆସବାର ତା ଯେ ପୋଷ୍ଟପୋନ ହେବା କି କେନ୍ତା। ଆପଣ ମାନେ ଇ ଭିଡିଓ ମାଧ୍ୟମରେ ଦେଖି ପାରଲେ। ଯଦି ଭିଡିଓଟା ପସନ୍ଦ ଲାଗଲା ତ ଭିଡିଓ କେ ଗୁଟେ ନିହାତି ଲାଇକ୍ କରନ୍, ଆଉ ଏନ୍ତା ଇନଫରମେସନ ଭିଡିଓ ମାନେ ଆମର ଚ୍ୟାନେଲ ରେ ଦେଖବା ଲାଗି ଆପଣ ଚାହୁଁଛନ୍ ତ ଭିଡିଓ କେ ଗୁଟେ ଲାଇକ୍ କରିକିନା ତାର ସହିତ ଆପଣ ସବସ୍କ୍ରାଇବ ବି କରି ପାରବେ ଆମର ଚ୍ୟାନେଲ କେ। ଇଟା ହଉଛେ ଫେକ୍ ଟା। କେନ୍ ମହାପୁରୁଷ ବି ଇଟା ବନାଲା ଇ ଫେକ୍ ଟା ଯେ ମୁଇଁ ତାକେ ବହୁତ ବହୁତ ଧନ୍ୟବାଦ ଦଉଛେ ଏନ୍ତା ଭକୁଆ କରବାର ଲାଗି। କେନ୍ ଭକୁଆ ବନେଇଛ ଇଟା ଯେ ବି, ଇଟାକେ ଭଲସେ ଲିମାବାର କଥା ରେ ବେଡ଼ା ମାନେ, ଯଦି ଭକୁଆ ବନାବ ବୋଇଲେ, ବୁଝଲ ତ? ଆଉ ଇ ଯେନ୍ ଲାଷ୍ଟ ଧାଡ଼ି ଇଟା ଯେନ୍ ଅଛେ, all other terms and condition, ଇଟା ବି ଇନୁ ଛପକେଇ ଦିଆଯାଇଛେ। ଦେଖନ୍, ଇଟା ହଉଛେ ଲାଷ୍ଟ ଟା। ଇ ଲାଷ୍ଟ ଧାଡ଼ିକେ, ଇ ଯେନ୍ ଦୁଇ ଧାଡ଼ିକେ ଆନିକରି ତାର ସହିତ ଇଟାକେ ବି ଆନିକରି ଛପକେଇ ଦିଆଯାଇଛେ ହେ ଜାଗାରେ। କେନ୍ ଭକୁଆ ବନେଇଛେ ଇଟା ଯେ ବି ଧନ୍ୟବାଦ ତାକେ। ଯଦି ନେଇ ଜାନୁ ବୋଲେ ମୋର୍ ଲଗେ ଆ ଟ୍ରେନିଂ, ମୁଇଁ ବତେଇ ଦେମି, ହେଲା। ତ ଭିଡିଓ କେ ଇନେ ଶେଷ କର୍ମା। ବାଏ ବାଏ, ଟେକ୍ କେୟାର, ଜୟ ଯବାନ, ଜୟ କିଷାନ।